Hello friend, welcome to my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ଘରେ ଏକା ନେଲ୍ ପଲିସ୍ ବନାମା। ତ ଯେନ୍ଟା କି ଆମର୍ ଘରେ ଏକା ଆଭେଲେବୁଲ୍ ଥିସି, ସେହିଥିରେ ଆମେ ନେଲ୍ ପଲିସ୍ ବନାମା। ତ ସେହି ନେଲ୍ ପଲିସ୍ଟା କେନ୍ତା ବନାମା, ସେଟା ଭିଡିଓଟା ଲାଷ୍ଟ ତକ୍ ଦେଖଲେ ଆପଣମାନେ ଜାନି ପାରବେ। ତ ଭିଡିଓଟା ଲାଷ୍ଟ ତକ୍ ଦେଖବେ। ମୋର୍ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ ନୂଆ କରି ମୋର୍ ଚ୍ୟାନେଲ୍ରେ ଅଛନ୍ ହେଲେ ସବସ୍କ୍ରାଇବ୍ଟେ କରିଦେବେ। ଇ ନେଲ୍ ପଲିସ୍ଟା ନଖେ ଲଗାଲା ବେଲେ ଜଲଦି ଶୁଖି ଯାଏସି, ଆଉ ବହୁତ ସୁନ୍ଦର ବି ଦେଖାଯାଏସି, ଆଉ ବହୁତ ଲଙ୍ଗ୍ ଲାଷ୍ଟିଂ ବି କରସି। ତ ଆପଣମାନେ ବି ଟ୍ରାଏ କରବେ। ତ ଚାଲୁନ୍, ଆମେ ଭିଡିଓଟା ଷ୍ଟାର୍ଟ କର୍ମା। ଫାଷ୍ଟ ଆପଣମାନେ ଗୁଟେ ଜାଗାଟେ ନେଇଯିବେ। ଆଉ ଦେଖୁନ୍, ଇଟା ପଣ୍ଡ୍ସ ପାଉଡର। ଆପଣଙ୍କର ପାଖେ ଯେନ୍ସି ବି ପାଉଡର ଥିବା, ସେହି ପାଉଡରକେ ନେବେ। ତ ଦେଖୁନ୍, ଇଟା ପାଉଡରକେ ମୁଇଁ ଗିନାରେ ଏଡ୍ କରିଦଉଛେଁ। ତ ଇଟା ଆମେ କେତେ ଏଡ୍ କର୍ମା? ତ ମୁଇଁ ଅନୁମାନିକ ଇଟା ଅଧା ଚାମଚ ହିସାବେ ଦେଇଛେଁ। ଆପଣମାନେ ବେଶୀ ବନାଲେ ବେଶୀ ପରିମାଣରେ ପାଉଡରକେ ଦେବେ। ତ ଦେଖୁନ୍, ଆମେ ପାଉଡରଟା ଯେତ୍କି ଏଡ୍ କରିଥିଲା, ଆମେ ପାଣି ବି ହେତ୍କି ଏଡ୍ କର୍ମା। ତ ପାଉଡର ଆମେ ଅଧା ଚାମଚ ଏଡ୍ କରିଥିଲା, ତ ପାଣି ବି ଅଧା ଚାମଚ ଏଡ୍ କରିଦେମା ଆଉ ଏଟାକେ ମିକ୍ସ କରିଦେମା। ତ ଦେଖୁନ୍, ଏନ୍ତା ଭଲ୍ସେ ମିକ୍ସ କରିଦେବେ। ପାଉଡର ଆଉ ପାଣିଟା ଯେନ୍ତା ଭଲ୍ କରି ମିକ୍ସ ହେଇଯିବା, ହେନ୍ତା ଆମେ ମିକ୍ସ କରିଦେମା। ତାର୍ ପରେ ଆମେ ଆଉ ଗୁଟେ କାଣା ଏଡ୍ କର୍ମା? ଦେଖୁନ୍, ଫେଭିକଲ୍ ଏଡ୍ କର୍ମା। ତ ଫେଭିକଲ୍ ବି ଆମର୍ ଘରେ ଏକା ଆଭେଲେବୁଲ୍ ଥିସି, ତ ଆମକୁ କିଛି ବି ଖୁଜବାର୍ ଲାଗି ନି ପଡ଼େ। ତ ଦେଖୁନ୍, ଆମେ ଫେଭିକଲ୍ ବି ଅଧା ଚାମଚ ହିସାବେ ନେମା। ତ ଆମେ ଯେତ୍କି ନେଇଥିମା ପାଉଡର, ହେ ହିସାବେ ସବୁକେ ଆମେ ସମାନ ଭାବେ ଦେଇକରି ମିକ୍ସ କର୍ମା। ତ ଦେଖୁନ୍, ଚାମଚରେ ଫେଭିକଲ୍ଟା ରହିଯାଇଥିଲା, ତ ସେଟାକେ ମୁଇଁ ହାଥେ ଏକା ତ ନେଇକରି ମିକ୍ସ କରିଦେଲି। ତ ଦେଖୁନ୍, ଇଟା ଫେଭିକଲ୍କେ ମିକ୍ସ କରି ସାରଲା ପରେ ଆମେ ଏନ୍ତା କାଣା ଫେର୍ ଏଡ୍ କର୍ମା? ତ ଦେଖୁନ୍, ଇଟା ଜିଙ୍କ୍ ମୁଇଁ ଏଡ୍ କରିଦଉଛେଁ। ତ ଫ୍ରେଣ୍ଡମାନେ, ଇଟାକେ ଆପଣମାନେ କାଣା କହେସନ୍? ଆମେ ତ ଇଟାକେ ଜିଙ୍କ୍ କହେସୁଁ। ତ ଏନ୍ତା ଜିଙ୍କ୍ ଟିକେ ଦେଇଦେଲେ କାଣା ହେସି ନା, ନେଲ୍ ପଲିସ୍ଟା ସାଇନିଂ ଆଏସି। ତ ଇଟାକେ ବି ଆମେ ଏନ୍ତା ଏଡ୍ କରିଦେମା ଆଉ ତାର୍ ପରେ ଭଲ୍ କରି ଇଟା ମିକ୍ସ କରିଦେମା। ଚାମଚରେ ହେନ୍ତା ମିକ୍ସ କରିଦେବେ। ତାର୍ ପରେ ଦେଖୁନ୍, ଇଟା ଫେବ୍ରିକ୍ କଲର୍। ତ ଫେବ୍ରିକ୍ କଲର୍ ଆମେ ଏଥିକା ଏଡ୍ କର୍ମା। ତ ଆପଣମାନେ ଫେବ୍ରିକ୍ର ଯେନ୍ସି କଲର୍ ପସନ୍ଦ କରସନ୍, ସେହି କଲର୍ ନେବେ। ତ ମୁଇଁ ଇଟା ରେଡ୍ କଲର୍ ନଉଛେଁ। ଆପଣମାନେ ୟେଲୋ, ପିଙ୍କ ହଉ କି ଗ୍ରୀନ୍, ଯେନ୍ସିଟା ଭି ପସନ୍ଦ କରସନ୍, ସେହି କଲର୍ ନେଇକରି ବନାବେ। ତ ଦେଖୁନ୍, ଇଟା କଲର୍କେ ଏଡ୍ କରି ସାରଲା ପରେ ପୁରା ଭଲ୍ସେ ମିକ୍ସ କରିଦେମା, ଯେନ୍ତା କି ଆମେ ଯେତ୍କି ଭି ଜିନିଷ୍ ଏଡ୍ କରିଛୁଁ, ସବୁ ଭଲ୍ସେ ମିକ୍ସ ହେଇଯିବା। ତ ଏନ୍ତା ଭଲ୍ସେ ମିକ୍ସ କରିଦେମା। ତ ଦେଖୁନ୍, ଇଟା ଭଲ୍ କରି ଏନ୍ତା ମିକ୍ସ କରିଦେଲି। ତ କଲର୍ଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ତ ଆମେ ଏଛେନ୍କା ଲଗାମା। ତ ମୁଇଁ ଆପଣମାନଙ୍କୁ ଇଟା ଦେଖୁନ୍, ଏନ୍ତା ଲଗେଇ କରି ଦେଖାବି। ତ ଦେଖୁନ୍, ନଖରେ ତା ଲଗାଲା ବେଲେ କେତେ ସୁନ୍ଦର ସାଇନିଂ ମାରୁଛେ। ଆମର୍ ଯେନ୍ଟା କି ନେଲ୍ ପାଲିସ୍ ଆମେ କିଣି କରି ଲଗାସୁଁ, ସେଟା ଜଲଦି ଶୁଖେନି। ଆଉ ଇ ନେଲ୍ ପାଲିସ୍ ଆମେ ଘରେ ଯେନ୍ଟା ବନାମା, ନଖେ ଲଗାବେ କି ଶୁଖି ଯାଏସି। ତ ତ ଆମକୁ କେନ୍କେ ଯିବାର୍ ଅଛେ ଜଲ୍ଦି ଜଲ୍ଦି, ତ ଆମେ ନେଲ୍ ପାଲିସ୍ ଲଗାଲେ କାଣା ହେସି ନା, ସେଟା ଆମର୍ କପଡ଼ାରେ ଭି ଲାଗିଯାଏସି, କାଏଁଯେ କି ଜଲ୍ଦି ଶୁଖେନି। ତ ଇ ନେଲ୍ ପାଲିସ୍ଟା ଆମେ ଯେନ୍ତା ଲଗାମା କି ହେନ୍ତା ହିଁ ଶୁଖି ଯାଏସି ଜଲ୍ଦି ନଖେ। ତ କେନ୍ସି କପଡ଼ାରେ ଭି ଲାଗେନି। ତ ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡମାନେ, କେତେ ସୁନ୍ଦର ଦିଶୁଛେ। ଯେନ୍ଟା କି ଆମେ କିଣି ଆନ୍ସୁଁ, ସେଟା ଭି ଏତେ ଭଲ୍ ଦେଖା ନି ଯାଏ। ଆମେ ଘରେ ଏକା ନିଜର୍ ମନ୍ ପସନ୍ଦର ନେଲ୍ ପଲିସ୍ ବନେଇ ପାର୍ମା। ଯେନ୍ସି କଲର୍ ଆମକୁ ଦରକାର୍ ପଡ଼ବା, ଆମେ ଘରେ ଏକା ନିଜେ ବନେଇ ପାର୍ମା, ହେଲେ ଆମର୍ ପଏସା ଭି ବଚତ୍ ହେଇପାର୍ବା ଆଉ ଆମେ ଭଲ୍ ନେଲ୍ ପଲିସ୍ ଭି ଲଗେଇ ପାର୍ମା। ତ ଦେଖୁନ୍, ଇଟା ହାଥେ ଭି କିଛି ଲାଗବାର୍ ନି, ଯେତେ ରେତଲେ ଭି ବହୁତ ବଢ଼ିଆ ହିସାବେ ଇଟା ନେଲ୍ ପଲିସ୍ଟା ବନସି। ତ ଫ୍ରେଣ୍ଡମାନେ, ଆପଣମାନେ ଭି ଥରେ ଏନ୍ତା ଟ୍ରାଏ କରି ଦେଖବେ। ତ ଦେଖୁନ୍, ଇଟା ମୁଇଁ ପାଖୁ ଦେଖେଇ ଦଉଛେଁ, ଯେନ୍ଟା କି ଜିଙ୍କ୍ ଲଗେଇଥିଲି। ତ ଦେଖୁନ୍, ଶୁଖିଗଲା ପରେ କେତେ ସୁନ୍ଦର ସାଇନିଂ ଦଉଛେ ଆଉ ବହୁତ ବଢ଼ିଆ ଦିଶୁଛେ। ତ ଆମେ ଇଟା ଷ୍ଟୋର୍ କରବାର୍ ଲାଗି ଆମେ ଗୁଟେ କାଁଚର ଡବା ଗୁଟେ ନେମା। ତ ମୁଇଁ ସେହି ଯେନ୍ଟା କି ଖାଲି ହେଇଯାଇଥିଲା ଫେବ୍ରିକ୍ କଲର୍ର ଡବା, ସେହିଟାକେ ମୁଇଁ ନେଇଛେଁ। ତ ଦେଖୁନ୍, ଆପଣଙ୍କର ପାଖେ କାଁଚର ଡବା ଥିଲେ ସେହି କାଁଚର ଡବାରେ ରଖବେ, ନାହେଲେ ଆପଣମାନେ ନେଲ୍ ପାଲିସ୍ ଡବା ଖାଲି ହେଇଯାଇଥିଲେ ଭି ସେହି ନେଲ୍ ପଲିସ୍ ଡବାରେ ରଖିପାରବେ। ତ ଆମେ ଏନ୍ତା କରି ଷ୍ଟୋର୍ କରି ରଖିଥିମା ଆଉ ଆମେ ଲଗାମା ଯେତେବେଲେ ଆମକୁ ଦରକାର ପଡ଼ବା। ତ ଇ ନେଲ୍ ପଲିସ୍ଟା ମାସେ 2 ମାସ୍ ତକ୍ ଆମେ ଷ୍ଟୋର୍ କରି ରଖିପାରମା, କିଛି ଭି ଖରାପ ନି ହଏ। ତ ଆମେ ନିଜେ ବନାମା ହେଲେ କମ୍ କମ୍ ପରିମାଣରେ ବନାମା। ଆପଣମାନେ ବେଶୀ ପରିମାଣରେ ଭି ବନାବେ ହେଲେ ଭି ହେବା। ତ ଆମେ ନିଜେ ବନଉଥିମା ତ କାଁ କରି ଆମେ ବେଶୀ ପରିମାଣ ବନାମା? କମ୍ କମ୍ ବନେଇକରି ଆମେ ୟୁଜ୍ କରିପାରମା। ତ ଦେଖୁନ୍, ଯେନ୍ଟା ଆମର୍ ଯେନ୍ଥି ମିକ୍ସ କରିଥିଲା, ସେଥି ଟିକେ ରହିଯାଇଥିଲା, ତ ସେଟା ମୁଇଁ ଆଉ ଗୁଟେ ହାଥେ ଏକା ଇଟା ଲଗେଇ ଦଉଛେଁ। ତ ଫ୍ରେଣ୍ଡମାନେ, ମୋର୍ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ତ ଆମେ ଏନ୍ତା ଟିକେ ଟିକେ ଜଷ୍ଟ ଆଇଡ଼ିଆ ଆମେ ଜାନିଥିମା ହେଲେ ଆମର୍ ବହୁତ ବଢ଼ିଆ କାମ୍ ଦେସି। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।